ତ ହେଲୋ ଗାଇସ୍, କେନ୍ତା ଅଛ ଆପଣମାନେ? ଆପଣମାନେ ଭଲ୍ ଥିବେ ଆର୍ ମୁଇଁ ବି ଭଲ୍ ଅଛେଁ। ଆଜି ଯାଉଛେଁ ଡଙ୍ଗର ଚଢ଼ି, ମୁଇଁ ତ କହିଦେଇଥିନି। ତ ଇଟା ମତେ ପାଏନ୍ ବୁହା କରିଛନ୍ 5 ଲିଟରିଆ ବୋତଲ। ଆର୍ ଦେଖିପାରୁଥିବେ ଇଟା ଏତେ ଲୋକ୍ ଯାଉଛନ୍, ଏଟା ଆଗରେ ଫେର୍ ଗୁଟେ ଯାଉଛନ୍। ଦେଖିତେ ହେଟା ସବେ ୟୁଟ୍ୟୁବର, ତିନିଟା ୟୁଟ୍ୟୁବର ମାନଙ୍କର ପାଖେ ତ ମୋବାଇଲ ନିନ। ତ ଆପଣମାନଙ୍କୁ ଚାଲୁ ହେନା ଦେଖାମି ଡଙ୍ଗର ଉପରେ କେନ୍ତା ଚଢ଼ମା ଯେ, ଚାଲୁନ୍। ତ ଫାଇନାଲି ଗାଇସ୍, ଜଙ୍ଗଲ ଭିତରକେ ଅଧା ଦୂର ଭାଗି ଆନୁ ନ, ପୁରା ଧର ସକାଲେ ଖରା ଯେନ୍ କରୁଛେ ଯେ କାଣା କହେମି, ପୁରା ଗହଦି ଘୁମରି ଯିବାର ବେଲନି। ତ ଆଗରେ ଏଇଟା ଆମର ପିଲାମାନେ ଯାଉଛନ୍। ଏଇଟା ହେଲା ଡଙ୍ଗର, ଛୋଟିଆ ଡଙ୍ଗର, ଆଉ ତ ପୁରା ବଡ଼ ମାଉଣ୍ଟେନ୍‌କେ ଯିବାର ଅଛି, ବଡ଼ ଡଙ୍ଗରକେ। ତ ଚାଲୁନ୍ ଆପଣମାନେ କେ ଦେଖାମି ହେନ, କେନ୍ତା କରି ଚଢ଼ମୁ ଆର୍ କେନ୍ତା କରି ଏଟା କରମୁ, ବହୁତ ଏନ୍ଜୟ ଲାଗ୍ବା, ବହୁତ ମଜା ଲାଗ୍ବା। ତ ଗୁଟେ କଥା କହିଦେଉଛେ ଆପଣମାନଙ୍କୁ, ଏତେ ଡଙ୍ଗର ଦେଖବାର୍ ଚାହୁଁଛେ ବୋଲେ ଲାଇକ୍ ସବସ୍କ୍ରାଇବ୍ କରବାର୍ ନି ଭୁଲବେ, ଜଲ୍ଦି କରି କରିଦିଅ। ଏନ୍ତା ନା ବ୍ଲଗ୍ ଭିଡ଼ିଓ ମାନେ ଆଏବା, ଯେନ୍ଟା କି 24 ସବସ୍କ୍ରାଇବର ହେଇଛେ, ଜଲ୍ଦି କରି ଲାଇକ୍ ସବସ୍କ୍ରାଇବ୍ କରିଦିଅ। ଆର୍ କମେଣ୍ଟ ପ୍ୟାରା ସେ କମେଣ୍ଟ କରିଦିଅ, ଯେନ୍ଟା କି ମୁଇଁ ପଢ଼ି କରି ଖୁସି ହେଇଯିମି। ତ ଗାଇସ୍, ଇଟା ଦେଖିପାରୁଥିବେ ଆମେ ଜଙ୍ଗଲର ଭିତର ଭିତରକେ ଆରେ ଆସି ପରଛୁଁ ନ, ଯେନ୍ଟା କି ନିହେଲେ ବି ଘରନୁ 1500 ମିଟର ଯାକ ହେଇଥିବା ନା, 1 କିଲୋମିଟର, 1.5 କିଲୋମିଟର ଯାକ ହେଇଥିବା ନା। ତ ଯେତେ ଭିତରକେ ଗଲେ ବାଡ଼ି ଗୁଟେ ଗୁଟେ ଆମେ ଧରତେ ଯାଉଛୁଁ। ମୁଇଁ ତ ଲାଷ୍ଟ ଅଛେ, ଯେନ୍ଟା କି ମୁଇଁ ପଛାଡ଼ୁ ସପୋର୍ଟ ଦେମି ବେଲେ ମାନେ ଆଗରୁ ଦେଲି, ମଝିରେ ଯେନ୍ଟା କି ଛୋଟ ଛୋଟ ଭାଇମାନେ ଅଛନ୍ ଇଟା, ତ ହେଥିର୍ ଲାଗି ଇଟା ମୁଇଁ ପଛାଡ଼େ ରହିଯାଏସି ବଇନି। ଆର୍ ବ୍ଲଗ୍ ଭିଡ଼ିଓଟେ ବନଉଛେ ମୁଇଁ, ଦେଖିପାରୁଥିବେ। ତ ଇଦି କରି ଚଢ଼ବା ତ ମହାନ ମୁସ୍କିଲ। ତ ହେଦି କରି ଆମେ ପୁରା ସମାନ ଜାଗାରେ ଯିମୁ। ଇଦି କରି 5 ଲିଟର ପାଏନ୍ ବୋତଲଟେ ଧରିଛୁଁ, କିଏ ଧରବା ସେଥିରେ? ହେଥିର୍ ଲାଗି ସମାନ ରାସ୍ତାରେ ଯିମୁ। ତ ଆପଣଙ୍କୁ ଦେଖାମି, ଚାଲୁନ୍, କେନ୍ତା କରି ଯିମୁ ଆର୍ କେନ୍ତା କରି ଆଏମୁ, ମଜା କେନ୍ତା ଲାଗ୍ବା, ତ ଚାଲୁନ୍। ତ ଗାଇସ୍, ଦେଖିପାରୁଥିବେ ଟିକେ ଦୂର ମଝିକେ ଆନୁ ଯେ ଜଙ୍ଗଲର ମଝିକେ। ତ ଏଇଟା ଦେଖିପାରୁଥିବେ ଝରନ୍ ବହୁଛେ ପାଏନ୍। ଝରନ୍ ବହୁଛେ, ଏଦି କରି ଉପର ଦି ବହୁଛେ ପାଏନ୍। ଯେନ୍ଟା କି ବର୍ଷା ମାସେ ବହୁତ ସେଇଟା ଆଏସି ପାଏନ୍ ଏଇଟା। ତ ବର୍ଷା ଛାଡ଼ି ଯାଇଛେ, ସେଥିର୍ ଲାଗି କମ୍ କମ୍ ଆସେ, ନାଇଁ ତ ବହୁତ ଆଏସି। ଖରା ମାସେ ଟିକେ ଟିକେ ପଝରିସି। ତ ଆପଣମାନେ ଜଲ୍ଦି କରି ଲାଇକ୍ ସବସ୍କ୍ରାଇବ୍ କରିଦିଅ, ରାସ୍ତା ଏଇଦି ଅଛେ ଏନ୍ତା ଲାଗୁଛେ। ତ ଚାଲୁନ୍, ମୁଇଁ ଆଗରେ ଅଛେ, ଏଛେନ୍ ମୁଇଁ ଆଗରେ ଅଛେ ଏଇଟା। ତ ପଛାଡ଼ୁ ମୁଇଁ ଆଗରେ ଚେଞ୍ଜ କରିଦେନି। ତ ରାସ୍ତା ତ ପୁରା ଡେଞ୍ଜର ବି ଅଛେ, ଖତରନାକ ବି ଅଛେ। ମେର୍ହା ଗୁଟେ କରି ଧରବା ଗୁଟେ ବହୁତ ସାହସ ଲାଗ୍ସି। ତ ଚାଲୁନ୍ ଉପରକେ ଦେଖାମି, ଇଟା ଉପର ଚଢ଼ମୁ ଏଛେନ୍। ଏଛେନୁ ଷ୍ଟାର୍ଟ ହେବା ତକଲିଫ ବାଲା। ଆଚ୍ଛା ରେ ଭାଇ, ଚଢ଼ିଦେନୁ ଟିକେ ଯେ କିଛି ପୁରା ବହୁତ କଠିନ ଲାଗଲା। କଷ୍ଟ କଲେ କୁଷ୍ଠ ମିଲେ ବୋଲି କୁହାଯାଏସି। ଯେତେବେଲେ କଷ୍ଟ କରତେ ଚାଲ, କୁଷ୍ଠ ମିଲତେ ଯିବା। ତ ଆପଣମାନଙ୍କୁ ଦେଖେଇ ଦଉଛେଁ ଟିପି କେନ୍ଟା ଯେ, ଦିଶୁଥିବା। ଟିକେ ଟିକେ କ୍ୟାମେରା ତ ସେ ଟିକେ ନି ଦିଶୁବା। ତ ଏଛେନ୍ ଭାଇନା ଗୁଟେ ପାଏନ୍ ବୁଥିଲେ ବହେଛୁ। ଏମାନେ ବି ଅଧା ଅଛନ୍। ଏଛେନ୍ ଟିକେ ହାଫ୍ ଟାଇମ୍ ଅଛି ଆମର, ଦେଖିପାରୁଥିବେ। କୁରକୁରି ଗୁଟେ ଗୁଟେ ଅଛି, ଖାଇ ଦେମୁ, ତାପରେ ଆଗକେ ଯିମୁ। ତ ଏଛେନ୍ ଖାନା ପିନା କରି କରି, ଯେନେ କୁରକୁରି ଖାଇ ଖୁଆ କରି, ଇଟା ଆମେ ଯାଉଛୁଁ ପାଏନ୍ ପୁନା ପିଇ କରି। ତ ଉପରକେ ଆମେ ଚାଲୁଛୁଁ। ତ ଆପଣଙ୍କୁ ଚାଲୁନ୍ ଦେଖାମି ଉପରକେ କେନ୍ତା କେନ୍ତା ଯିମୁ ଆର୍ କେନ୍ତା କେନ୍ତା ମଜା କରମୁ, କେନ୍ତା କେନ୍ତା ତକଲିଫ ହେବା ଆମକୁ, ତକଲିଫ ହେବା କେନ୍ତା ଯେ କିଏ ଜାନଛେ, କହି ନି ହୁଏ। ତ ଭଗବାନଙ୍କର ଆଶାରେ କିଛି କରି ନି ପାରନ୍। ଭଗବାନ ଜାଣା ଚାହିଁବେ ତାଣା ହେବା ଏକା। ଭଗବାନ ନି ଚାହବାର୍ ତକ୍ ତମକୁ କିଛି ନି ହୁଏ, ନି କରମି ବେଲେ କାଣା କରମି ହେନ୍ତା ବୋଲି କିଛି ନି ହୁଏ। ତ ଆପଣଙ୍କୁ ଦେଖାମି, ଚାଲୁନ୍ ଆପଣମାନଙ୍କୁ। ନାସ୍ତା ପାସ୍ତା କରିକରି ଆମେ ତ ଆଗକେ ଯାଉଛୁଁ ଡଙ୍ଗର ଉପରକେ। ତ ଝରନ୍ଟେ ଇଟା ଦେଖିପାରୁଥିବେ, ସେ ଝରନ୍ ଏନ୍ତା ଲାଗୁଛେ। ଏଦି କରି ପାଏନ୍ ଆଉଛେ, ବହୁତ ସୁନ୍ଦର ଦିଶୁଛେ। ତ କାଣା ଆର୍ କହେମା, ବହୁତ ମଜା। ଏଲା ବେଲେ ବି ସୁଟିଂ କରମି, ସର୍ଟ ଭିଡ଼ିଓଟେ ଛାଡ଼ମି। ତ ଆଗକେ ଦେଖାମା, ଚାଲୁନ୍। ତ ଗାଇସ୍, ପୁରା ମାଉଣ୍ଟେନ୍ ଉପରକେ ଭାଗି ଆନୁ, ଯେନ୍ ଡଙ୍ଗର ଉପରେ ପୁରା ଟିପିକେ ଭାଗି ଆନୁ, ଯେନ୍ଟାକି ଆମକୁ 3 କିଲୋମିଟର ଲାଗଲା। ଆର୍ ଇଟା ମତେ ବରଦାନ ମିଲିଛେ ହନୁମାନ ଗଦା। ଆର୍ ଇଟା ଦେଖିପାରୁଥିବେ, ଇନ କୁରିଆ ବନଉଥିଲେ ବାବା ମାନେ, ଯେନ୍ଟା ଆମର୍ ଗାଁଟା ନା। ଆର୍ ଇଟା ତଲେ ତ ଲଟା ବଟା କିଛି ନାଇଁ। ଆର୍ ଇଆଡ଼ର ଭିଉ ଦେଖିଲେ ତୁମେ ପାଗଲ ହେଇଯିବ। ଲେକିନ୍ ମୋର୍ କ୍ୟାମେରା ଟିକେ ବହୁତ ଖରାପ ଏ ଯେ ମୁଇଁ କିଛି କହି ନାଇଁ ପାରେ। ଦେଖିପାରୁଥିବେ, ହେନା ପୂଜା କରୁଛନ୍ ଦିୱାଲୀ ପେ। ତ ମୋର୍ ଦିଲ୍ ସେ ତମକୁ କହୁଛେଁ, ମୁଇଁ ଏତେ ମେହନତ କରୁଛେଁ, ଲାଇକ୍ ସବସ୍କ୍ରାଇବ୍ କରବାର ନି ଭୁଲବେ ଗାଇସ୍, କରିଦେବେ। ବହୁତ ମେହନତ, 3 କିଲୋମିଟର ଚାଲତେ ଡଙ୍ଗର ଉପର, ଏନ୍ତା ସେନ୍ତା ଫେର୍ ନିସି। ପେନ୍ ଜାର୍ ଫେର୍ ଧରି କରି ଇଟା ଦେଖିପାରୁଥିବେ ଭିଉ, ଭିଉ ଟିକେ ଅନସେ ନି ଦିଶବା ମୋ କ୍ୟାମେରା ଯେ, ବହୁତ ଡେଞ୍ଜର ଏ ରାସ୍ତା। ଏଛେନ୍ ଯିମୁ କେନ୍ତା କରି ଉତରିମୁ, ଏଛେନ୍ ଏନ୍ଜୟ କରମୁ ତେଲେ ଆର୍ ଯିମୁ। ତ ଆପଣମାନେ ଲାଇକ୍ ସବସ୍କ୍ରାଇବ୍ ଜଲ୍ଦି କରି କରିଦିଅ, ମତେ ବହୁତ ମେହନତ କରୁଛେଁ ମୁଇଁ, ତ ଜଲ୍ଦି କରି ଲାଇକ୍ ସବସ୍କ୍ରାଇବ୍ କରିଦିଅ। ତ ଇନ ତ ବ୍ଲଗ୍‌କେ ଏଣ୍ଡ ନି କରୁ, ଆଉ ଗୁଟେ କ୍ଲିପ୍ ହେବା ଯେନ୍ଟା କି ତଲକେ ଉତରିବାର। ତ ଇନ ଗୁଟେ ଏଣ୍ଡ କରୁଛେଁ, ଆଉ ଗୁଟେ ପଛେ ଏଣ୍ଡ କରମି।